ମାଟିର୍ ପିଚ୍ ରେ ଖେଲୁଥିବାର ପ୍ଲେୟାର ଯଦି କଂକ୍ରିଟ ପିଚ୍ କେ ଖେଲି ଆସବା ବେଲେ ଖେଲଟା କେନ୍ତା ହେବା, ଟିକେ ଅଟକ, ଆଗକେ ବତଉଛେଁ। ହେ ଗାଇସ୍, welcome to ମୋର ମିନି ବ୍ଲଗ। ତ ଆଜି ସକାଲୁ ସକାଲୁ ମୁଇଁ ବାହାରି ଆସି ଆମର୍ ଖେତ୍କେ, କାଁ କରି ବେଲେ ଆମର୍ ଯେନ୍ ଖେତର୍ ବୋରିଂଟା ଅଛେ ସେଟା ଖରାପ ହେଇଛେ, ତ ସେଥିର୍ ମଟର କେ ଆଜି ଘିଚବାର ଅଛେ। ମଟର ଘିଚି ଘୁଚା ସାଇଲା ପରେ ଦେଖସୁଁ ମଟର ପ୍ରୋବ୍ଲେମଟା କାଣା ହେଇଛେ। ମଟର ପ୍ରୋବ୍ଲେମ ତ ଜାନି ନା ପାରୁ ବେଲେ ମଟର କେ ଖୁଲି ଖୁଲା କରି ଆନି ପକାସୁଁ ଆମର୍ ଘରକେ। ଆଉ 4 ବଜେ କେ ବାହାରି ଯାଏସି ମୁଇଁ ବାବୁସାନ ମୁରାକେ କ୍ରିକେଟ ମ୍ୟାଚ୍ ଗୁଟେ ଖେଲବାର୍ ଲାଗି। ସବୁ ତ ଗାଁରେ ଖେଲସୁଁ, ବାକି ଇଥର ତାପରେ ଯେହେତୁ ନୂଆ ଫିଲ୍ଡଟେ ବନେଇଛନ୍ ବେଲେ ହେଥିର୍ ଲାଗି ତାକର୍ ପିଚ୍ କେ ଖେଲି ଆବାର୍ କେ ପଡସି। ବାକି ଫାର୍ଷ୍ଟ ଟାଇମ୍ ଆମେ କ୍ରିକେଟ ମ୍ୟାଚ୍ କଂକ୍ରିଟ ପିଚ୍ ରେ ଖେଲବାର୍ ଲାଗି ଆସିଥିସୁଁ। ଆଉ ଟସ୍ ପକେଇ ପକା ସାଇଲା ପରେ ସବୁ ଥରର୍ ବାଗି ଇଥର ବି ଆମର୍ ବ୍ୟାଟିଂ ଆଏସି। ବାକି ଇ ମ୍ୟାଚ୍ ରେ ଖେଲବାର୍ ଲାଗି ଆମର୍ ପାଖେ ଇଥର ପ୍ଲେୟାର ଅଭାବ ଥିସନ୍, ସେଥିର୍ ଲାଗି ଓପନିଂ ବାହାରି ଯାଏସନ୍ ପିଙ୍କୁ ଅର୍ ତାରଚନ୍। ବାକି ପିଙ୍କୁ ପିଟୁଥିଲେ କେନ୍ କିସମେ ଛକା ଚଉକା ପଡୁଥିସି ତୁମେ ମାନେ ତ ଜାନିଥିବ। ହେଲେ ପିଙ୍କୁ ବହୁତ ଜଲ୍ଦି ଆଉଟ୍ ହେଇକିରି ପଲେଇ ଆଏସି ବେଲେ ମତେ ପାରିକେ ଆଗକେ ସମ୍ଭାଲବାର୍ କେ ପଡସି, ଯେହେତୁ ଆମର୍ ପ୍ଲେୟାର ମାନେ ନେନ ବେଲେ ଏକଲା ମତେ ଲାଷ୍ଟ ଯାଏ ଖେଲବାର୍ କେ ପଡସି। ଆଉ ବାଉଁସାନ ମୁରାକେ 8 ଓଭରେ 114 ରନ୍ ର ଟାର୍ଗେଟ ଦେଇନେସୁଁ। ବାକି ବୋଲିଂ କଲା ବେଲକେ ଆମର୍ ହାଲତ ତ ପୁରା ଖରାପ ହେଇଯାଏସି, କାଁ କରି ବେଲେ ଆମର୍ ଯେତେ ଥିସନ୍ ଫାଷ୍ଟ ବୋଲର କିଏ କି କିଏ ବି ଖେଲି ନା ଆସିଥନ୍। ଫିର୍ ବି ଇ ମ୍ୟାଚ୍ କେ ଆମେ କଣ୍ଟେଷ୍ଟ ରେ ନଉଥିସୁଁ। ଲାଷ୍ଟ ବଲେ 2 ରନ୍ ର ଦରକାର ଥିସି, ନୋ ବଲ୍ ଗୁଟେ ହେଇଯିବାର ଲାଗି ଇ ମ୍ୟାଚ୍ କେ ଆମେ ହାରି ଯାଏସୁଁ।